ହ୍ୟାଲୋ ଭାଇମାନେ, ଆମ ଗାଁରେ ପ୍ରବଳ ବର୍ଷା, ଆଉ ଆପଣଙ୍କର ଗାଁରେ ବର୍ଷା କେନ୍ତା ହଉଛେ? ଭିଡ଼ିଓଟା ଦେଖିବେ, ଭିଡ଼ିଓ ଦେଖି ସାରିଲେ କମେଣ୍ଟ ବକ୍ସରେ କମେଣ୍ଟ ଗୁଟେ କରିବେ। ଆର୍ ଏବେ ତ ବର୍ତ୍ତମାନ ବର୍ଷା ଛାଡ଼ି ଛାଡ଼ି ଆସିଲାନ। ଆସୁନ୍, ଆମର୍ ରାସ୍ତାର ବେହାଲ ଆର୍ ଆମର୍ ଚାଷବାସ କେନ୍ତା କାଣା ଚାଲିଛେ, ଭିଡ଼ିଓ ନେ ଦେଖମା ଆର୍ ବୁଲି ଯିମା। ଆସୁନ୍, ଆମର୍ ଖେତ୍ ଆଡ଼େ ବୁଲି ଯିମା ଆର୍ ଭିଡ଼ିଓଟା ଦେଖମା। ଭିଡ଼ିଓ ଦେଖି ସାରିଲେ କମେଣ୍ଟରେ ଜଣାବେ। ମୁଇଁ ବର୍ତ୍ତମାନ ଘରୁ ବାହାରିକି ଆସି ସାରିଲିନ। ବର୍ତ୍ତମାନ ଆପଣମାନେ ଆମର୍ ରାସ୍ତାର ବେହାଲ ଦେଖି ପାରୁଥିବେ। ଦେଖୁନ୍, ଖେତ୍ ମାନକେ ଫୁଲ୍ ଫୁଲ୍ ପାଏନ୍ ମାନ ଅଛେ। ଆର୍ ଆଗକେ ଚାଲୁନ୍ ଦେଖମା, ଆଗକେ ଆମର୍ ଚାଷବାସ କେନ୍ତା ଚାଲିଛେ। ଆର୍ ଖେତ୍ ମାନକେ, ସବୁ ଖେତ୍ ନେ ଫୁଲ୍ ଫୁଲ୍ ପାଏନ୍ ମାନ ଅଛେ। ଚାଲୁନ୍ ଆଗକେ ଦେଖମା। ଭିଡ଼ିଓଟା ଦେଖବା ପୂର୍ବରୁ ଗୁଟେ ଭିଡ଼ିଓଟା ଲାଇକ୍ କରିଦେବେ, ଚ୍ୟାନେଲ୍କୁ ସବସ୍କ୍ରାଇବ୍ କରିଦେବେ, ପାଖେ ଥିବା ଘଣ୍ଟି ଚିହ୍ନକେ ଦବେଇ ଅଲ୍ କରିଦେଲେ ଯାହା ବି ଭିଡ଼ିଓ ପଠାଇବି ଆପଣଙ୍କ ପାଖରେ ପହଞ୍ଚିଯିବା। ଚାଲୁନ୍ ଭିଡ଼ିଓ ଦେଖିବା। ଝମର ଶାଗ ଧୋଇ ହେଇଗଲା। ସେ ହେବା ଟିକେ। 4 ମିନିଟ୍ 17 ସେକେଣ୍ଡ ହେଲା। କାଟିବି? ହାଁ?